ଆଜି ଆମେ ଯାଉଛୁ ପାତାଳୀ ଶ୍ରୀକ୍ଷେତ୍ର। ବହୁତ ଦିନ ହେଲା ନାଇଁ ଯାଇଥାଇ। ତ ଇଟା ଆମେ ପାତାଳୀ ଶ୍ରୀକ୍ଷେତ୍ର ଗେଟ୍‌କେ ଇଟା ପହଞ୍ଚି ଗଲୁ, ଲେଖା ହେଇଛି ବା ଦେଖିପାରୁଥିବେ ଆପଣମାନେ। ତାପରେ ସେନୁ ଆମେ ଭିତରକେ ଏଣ୍ଟ୍ରି କଲୁ, ମାନେ ପାହାଡ଼ ଉପରକେ ଚଢ଼ଲୁ। ଇଟା ପାହାଡ଼ ଉପରକେ ଚଢ଼ୁଛୁ, ବଟ୍ ଆମର ଗାଡ଼ି ଚଢ଼ି ନାଇଁ ପାରଲା, ବିକଜ୍ ଆମେ ତିନି ଜଣ ଥିଲୁ, ସେଥିର୍ଲାଗି ଆମର ଗାଡ଼ି ଅଧାରେ ରହିଗଲା। ତ ଆମେ ଡ୍ରାଇଭରକେ କହିଲୁ କି ତୁ ଏକଲା ନେଇକି ଯା, ଆମେ ଦୁଇ ଜଣ ଚାଲି ଚାଲି ଯାଉଛୁ ବୋଲି। ସେ ଗଲା, ଏକଲା ନେଇକି ଯାଉଛି ଗାଡ଼ି। ଆମେ ଦୁଇ ଜଣ ଟିକେ ଭାବଲୁ ଆମେ ଟିକେ ଚାଲସୁଁ, ତ ଆମେ ଦୁଇ ଜଣ ଟିକେ ଚାଲଲୁ। ତାପରେ ଏଇଟା ପହଞ୍ଚି ଗଲୁ ଉପରକେ। ଦେଖିପାରୁଥିବେ ଉପରର କେନ୍ତା ଭ୍ୟୁ ହେଇଛି। ଏବେ ନୂଆ ନୂଆ ବନିଛି ଜାଗାଟା, ବନିଛି ନୂଆ ନୂଆ। ଏବେ ଜାଗାଟା ଡେଭଲପ ହେଇଛି, କିଛି ନା କିଛି ଡେଭଲପ ହେଇଛି। ତାପରେ ଭାବଲୁ ଆମେ ଟିକେ ଏଇନା ଟିକେ ଫଟୋ ଫଟୋ ଟିକେ ଉଠାମୁ। ତାପରେ ଆମର ସିଆଡ଼େ ଫଟୋ ଦୁଇଟା ବି ଉଠେଇ ସାରିଲୁ, ଆମେ ଫଟୋ ବି ଉଠେଇ ସାରିଲୁ। ତାପରେ ଆମେ ଭାବଲୁ ଆଉ ଟିକେ ଉପରକେ ଯିମୁ, ମାନେ ପର୍ବତ ଉପରକେ ପୁରା ଯିମୁ। ତ ଏଇଟା ଆମେ ଚାଲଲୁ ପର୍ବତ ଉପରକେ, ଦେଖିପାରୁଥିବେ ଆପଣମାନେ। ଯେହେତୁ ଯାଉଛନ୍, ଆରାମରେ ପର୍ବତ ଉପରକେ ଯାଉଛନ୍। ପର୍ବତ ଉପରକେ ପହଞ୍ଚିଲେ ସାରିଲା ପରେ ପର୍ବତ ଉପରର ଭ୍ୟୁ ଦେଖାଉଛି ଆପଣଙ୍କୁ। ଦେଖିପାରୁଥିବେ ପର୍ବତ ଉପରର ଭ୍ୟୁ କେନ୍ତା ଲାଗୁଛି, ଉପରଟା ଦେଖୁନ୍, ବଢ଼ିଆ ଲାଗୁଛି। ମାନେ ଆଜି ୱେଦରଟା ବି ସେନ୍ତା ଥିଲା, ବଢ଼ିଆ ଥିଲା ୱେଦରଟା ଆଜି। ତ ଆଜି ମଜା ଆସିଗଲା ପୁରା, ବହୁତ ବଢ଼ିଆ ଲାଗଲା ଆଜି ବି ଆମକୁ। ଦେଖିପାରୁଥିବେ ଫୁଲ୍ ଭ୍ୟୁ, ମାନେ ଏଇଟା ଉପରର ଭ୍ୟୁ, ଏଇଟା ଉପରୁ ତଳକେ କେନ୍ତା ଦିଶୁଛି। ତାପରେ ଆମେ ସବୁ କ୍ୟାପଚର କରି ସାରିଲା ପରେ ଭାବଲୁ କିଛି ଫଟୋ ଉଠାମୁ। ଦେଖୁନ୍ ବାବୁମାନଙ୍କର ଫଟୋଟେ ଦେଖୁନ୍, ତାଙ୍କର ଫଟୋ ଦେଖୁନ୍। ତାପରେ ଆମେ ଫେର୍ ତଲକେ ଏଇଟା ଆସଲୁ, ରିଟର୍ନ କଲୁ। ତଲକେ ଟିକେ ଆସିକି ତଲେ ଭାବଲୁ ତଲେ ଟିକେ ବୁଲାବୁଲି କର୍ମା। ତ ଏଇଟା ଆମେ ଯାଉଛୁ ତଲକେ, ଆସୁନ୍ ଦେଖମା ତଲେ କାଁ ହଉଛି କାଣା ନାଇଁ। ତ ଏଇଟା ଆମେ ପହଞ୍ଚି ଗଲୁ ତଲକେ। ଏଇଟା ତଲେ ଆସଲା ପରେ ତଲଟା ବି କାମ ମାନେ ଚାଲିଛି, କାମ ନୁହେଁ ସରେ ତାଲି। ତ ଏଇଟା ଅଛେ ପୁରୀ ଯାଏସି ବସ୍, ଆମ ଗଭର୍ନମେଣ୍ଟ ବସ୍ ତ ପୁରୀ ଯାଏସି ଏଇଟା। ତ ଦେଖିପାରୁଥିବେ ଆମେ ଏଇଟା ତଲକେ ଏଇଟା ପଳେଇ ଆସଲୁ। ତଲେ ବି ଏଇଟା ଯେନ୍ ଟାଇମ୍ ରଥଯାତ୍ରା ଆଏସି ତ ତିନି ରଥ ସବୁବେଳେ ଥିସି ଏଇଟା ଏନେ। ତ ଆମେ ଭାବଲୁ କି ପାର୍କକେ ଟିକେ ଯିମା। ତ ଏଇଟା ଆମେ ଆସଲୁ ପାର୍କକେ। ତ ପାର୍କକେ ଆସଲା ପରେ ଦୁଇ ଜଣ ତାଙ୍କର ବୁଲାବୁଲି କଲେ, ଦେଖିପାରୁଥିବେ। ମୁଇଁ ବି ଟିକେ ଦୁଲଲି ଟିକେ ଛୁଆକ ଏନ୍ତା। ଦୁଲି ସାରିଲା ପରେ ମୁଁ ଭୋକ ଲାଗଲା, ମୁଁ କୁରକୁରି ଖାଉଥିଲି। ପାତାଳୀରୁ ବୁଲି ସାରିକି ଆସିଲା ପରେ ଆମେ ଯାଉଛୁ ଢେଙ୍ଗ ଡ୍ୟାମ୍। ଦେଖିଦେବା। ପାତାଳୀରୁ ବୁଲି ସାରିଲା ପରେ ଆମେ ଭାବଲୁ ଯିମୁ ଢେଙ୍ଗ ଡ୍ୟାମ୍। ଆଉ ଏଇଟା ପଳେଇ ଆସଲୁ ଆମେ ଢେଙ୍ଗ ଡ୍ୟାମ୍‌କେ। ଦେଖିପାରୁଥିବେ ତାର ଗେଟ୍‌ଟା ଏଇଟା, ଏଣ୍ଟ୍ରି ଗେଟ୍‌ଟା ଏଇଟା ଢେଙ୍ଗ ଡ୍ୟାମ୍‌ର। ତାପରେ ଆମେ ଏখানে ଗାଡ଼ି ରଖଲୁ। ଗାଡ଼ି ରଖି ସାରିଲା ପରେ ଏଇଟା ଏନେ ଲେଖା ହେଇଛି, ଦେଖିପାରୁଥିବେ। ତାପରେ ଆମେ ଭିତରକେ ଏଣ୍ଟ୍ରି କଲୁ, ଡ୍ୟାମ୍ ଭିତରକେ ଚାଲି ଚାଲି ଯାଉଛୁ, ଦେଖିପାରୁଥିବେ ଏଇଟା। କିଛି ଦୂର ଗଲା ପରେ ଗୁଟେ ମାନେ ଥିସି ଜାଗାରେ ସାଇଡ୍‌କେ ଗଲୁ ଟିକେ, ଇନକେ ଗଲୁ ଆମେ, ଟିକେ ଏନେ ବୁଲାବୁଲି କଲୁ, ଏନ୍ଜୟ କଲୁ ଏନେ ଟିକେ। ଭଲ୍ ଭ୍ୟୁ ଆସୁଥିଲା, ମସ୍ତ ଭ୍ୟୁ ଆସୁଥିଲା ଫଟୋ ଉଠାବାର ଲାଗି। ତାର ୱେଦରଟା ବି ହେନ୍ତା ଥିଲା, ତ ବଢ଼ିଆ ଭ୍ୟୁ ଆସୁଥିଲା। ଭଲ୍ ଲାଗଲା ଜାଗାଟା ଆଜି ଆମକୁ। ବହୁତ ଦିନ ପରେ ଆମେ ଗଲୁ, ବହୁତ ଦିନ ନାଇଁ ଯାଇଥାଇ ଆମେ। ତ କିଛି ଫଟୋ ବି ଉଠାଲୁ ଆମେ, ଦେଖିପାରୁଥିବେ। ତାପରେ ସେନୁ ଆମେ ଗଲୁ ଟିକେ ଆଗକେ, ଡ୍ୟାମ୍ ପାଖାପାଖି ଯାଉଛୁ। ଚାଲଲା ବେଲେ ଦେଖୁଥିବେ ଦୁଇଟା କପଲ ଅଛନ୍, ସେମାନେ ଯାଉ ତାଙ୍କର କଥାବାର୍ତ୍ତା ହେଇ ଯାଉଛନ୍। ତାପରେ ବାବୁ ଆମର ଟିକେ ରିଲ୍ସ ବନାଲେ ଟିକେ, ଦେଖିପାରୁଥିବେ। ତାଙ୍କର ଚାଲି ଦେଖିପାରୁଥିବେ, ହିରୋ ଭଳିଆ ଚାଲୁଛନ୍। ତାପରେ ମୁଇଁ ଦେଖ ଶାହରୁଖ ଖାନ ଭଳିଆ ପୋଜରେ କେନ୍ତା ମାରୁଛେ ପୋଜଟି। ତାପରେ ଏଇଟା ଗଲୁ ଡ୍ୟାମ୍ ପାଖାପାଖି, ଡ୍ୟାମ୍ ତଲକେ ଯାଉଛୁ ଆମେ। ଡ୍ୟାମ୍‌କେ ଟିକେ ବୁଲାବୁଲି କଲୁ, ଏନେ କିଛିଟା ଫଟୋ ଉଠାଲୁ। ତାପରେ ଆମକୁ ଟାଇମ୍ ବି ଆମର ଓଭର ହେଇଥିଲା ନା, ତ ଏନୁ ଡାଇରେକ୍ଟ ଉତରିକି ଆମେ ତଲକେ ପଲାମୁ ବୋଲି ଭାବଲୁ।